ତ ଇଟା ତମେ ଫ୍ରେଣ୍ଡସ୍, ରୁଟି ସାଙ୍ଗେ ବି ଖାଇ ହେବା ଆଉ ଭାତ ସାଙ୍ଗେ ବି ଖାଇ ହେବା। ତ ତମର୍ ଇଚ୍ଛା, ଯେନ୍ଥିରେ ବି ଖାଇ ପାରବ। ବାକି ଯେନ୍ ଡିଶ୍ଟା ଅଛେ ସେଟା ଟ୍ରାଏ ଜରୁର କରବ। ହ୍ୟାଲୋ ଫ୍ରେଣ୍ଡ, କେନ୍ତା ଅଛେ ସଭେ? ମୁଇଁ ବି ଭଲ୍ ଅଛେଁ ଆଉ welcome to my vlog. ତ let's C friends ୟାର୍, ଏବେ ସେ ଚ୍ୟାନେଲ୍ରେ ଟିକେ ବହୁତ ମେହନତ ଚାଲିଛେ, ସେଥିର୍ ଲାଗି ଇ ଚ୍ୟାନେଲ୍ ଉପରେ ଟିକେ ଧ୍ୟାନ ନେଇ ଦି ହେବାର୍। କାଁ କରିକି ସେ ଚ୍ୟାନେଲ୍ର ଭିଡ଼ିଓ ଏଡ଼ିଟ୍ କର। ଏବେ ଫିଲହାଲ ସେ ଚ୍ୟାନେଲ୍ର ସୁଟ୍ ସରଲା, ଇ ଚ୍ୟାନେଲ୍ର ଏବେ ସୁଟ୍ ଷ୍ଟାର୍ଟ କରିଛେଁ। ସେ ଚ୍ୟାନେଲ୍ର ଭିଡ଼ିଓ ଏଡ଼ିଟିଂ ବି ନି ହେବାର୍ ତା, ଆଉ ଇ ଚ୍ୟାନେଲ୍ର ସୁଟ୍ ଷ୍ଟାର୍ଟ କରିଛେଁ। ତ let's C friends, ଦୁଇଟା ଚ୍ୟାନେଲ୍କେ ମ୍ୟାନେଜ୍ କରବାଟା ବି ବଡ଼ କଥା ନାଇଁସେ। ତ ସେ ହିସାବରେ ଚାଲିଛେ। ଆଉ let's C, ଫିଲହାଲ ଏବେ ବାଜିଛେ ସନ୍ଧ୍ୟାର 5 ବାଜଲାନ। କାଁ କରିକି ଆଉ ଇ ଭିଡ଼ିଓ 2 ଦିନ ସୁଟ୍ ହେବା ଆଉ ପରଦିନ ଭିଡ଼ିଓ ହେବା। କାଁ କରି ପରଦିନ ସେ ଚ୍ୟାନେଲ୍ରେ ଭିଡ଼ିଓ ନି ଆସେ। କାଁ ମୁଇଁ କହିଛେ ନା, ଯେନ୍ ଦିନ ସେ ଚ୍ୟାନେଲ୍ରେ ଭିଡ଼ିଓ ନି ହେବା, ସେଦିନ ଇ ଚ୍ୟାନେଲ୍ରେ ଭିଡ଼ିଓ ହେବା। ତ let's C, ଦେଖୁଁ କାଣା ହେଇପାରୁଛେ କାଣା ନି। ବଟ୍ ଏବେ ଫିଲହାଲ କିଛିଟା ସିନେମାଟିକ୍ ସଟ୍ ସୁଟ୍ କରିଛେଁ ଆଉ କିଛିଟା ସୁଟ୍ କରବାର୍ ବାକି ଅଛେ। ତ ସେ ଜିନିଷ୍ ସୁଟ୍ କରି ସାରଲା ପରେ ତମକେ ଭେଟୁଛେଁ। ଆହୁରି କାଲି ଦିନ ଭର ସୁଟ୍ ହେବା, ଏଇଟା ଆଜି ଏଇଟା ସୁଟ୍ ହେବା, କାଲି ଫେର୍ ଭିଡ଼ିଓ ସୁଟ୍ ହେବା, ଫେର୍ ପରଦିନ ଏଇଟା ସୁଟ୍ ଅପଲୋଡ଼ ହେବା। ତ let's C friends, ଯୋ କିଛିଟା କାମ ଅଛେ, ସରିଯିବ, ତାପରେ ଭେଟମା। ତ ଫ୍ରେଣ୍ଡସ୍ ୟାର୍, ଏବେ ଫିଲହାଲ ତ ମୁଇଁ ଫ୍ରେଶ୍ ହେଇକରି ଜଷ୍ଟ ଗାଧବାର୍ ତାଇଁ ଫ୍ରେଶ୍ ହେଇକରି ରେଡ଼ି ହେଇଛେଁ। ଆଉ ଫିଲହାଲ ଯିମା କେନ୍ ଆଡ଼େ ଗୋଟେ ବୁଲି, ବୁଲି ମତଲବ ବୁଲି ତ ନାଇଁ, ବାକି କେନ୍ ଆଡ଼େ ଯିମା କାଣା ନାଇଁ ବତା ଜଣା ନାଇଁ ପଡ଼ବାର୍। ତ ଦେଖ, ଟିକେ ଟିକେ ହିନ୍ଦୀ ହଉଛେ, କାଁ କରିକି ସେ ଚ୍ୟାନେଲ୍ରେ ଏତେ ପ୍ରାକ୍ଟିସ୍ ହେଇଗଲାନ, ସକାଲୁ କ୍ୟାମେରା ନାଇଁ, ମୋବାଇଲ୍ ନାଇଁ ଧରଲେ, ମୋବାଇଲ୍ ତ ଧରୁଛେ, ବାକି କ୍ୟାମେରା ମୋବାଇଲ୍ ଅନ୍ ନାଇଁ କରିକି କିଛି ସୁଟ୍ ନାଇଁ କଲେ ଭଲ୍ ନାଇଁ ଲାଗ୍ବା। ତ ଦେଖ, ଟିକେ ଟିକେ ହିନ୍ଦୀ ମିଶି ଯାଉଥିବା। ତ let's C, ଫିଲହାଲ ଯିମା, ଗାଡ଼ି ଗୁଡ଼ା ତ ରେଡ଼ି ଅଛେ। ଏ ୟାର୍, ସଲା ଫେର୍ ଷ୍ଟାର୍ଟ ହେଇଗଲା ବର୍ଷା। କାଣା କର୍ମା କହ? 27 ତାରିଖରୁ ଆଜି ହେଇଗଲାନ 31 ତାରିଖ। ଚାଲୁଛେ ଯେ ଚାଲୁଛେ ଯେ ଚାଲୁଛେ। ଗାଡ଼ି ବି ଭିଗତେଲ୍ ଯାଉଛେ, ଭିଗତେଲ୍ ଯାଉଛେ। ଗାଡ଼ିର ଦେଖ ପୁରା ହାଲତ କାଣା ହେଇଛେ। ଦେଖ କାଣା ହାଲତ ହେଇଛେ ଗାଡ଼ିର। ଗାଡ଼ିକେ ସେ ଦିନ ଧୋଇଥିଲି, 2 ଦିନ ହଉଛେ, ଆଉ ଗାଡ଼ିର ହାଲତ ଏଟା। ଆଉ let's C, ଚଲୋ, କିଛି ତ କରି ନାଇଁ ହୁଏ, ଯାଉଁ ଟାଇମ୍ ଲାପ୍ସରେ ଲଗାମା, ଟାଇମ୍ ଲାପ୍ସର ମଜା ଟିକେ ନିଅ। ଫ୍ରେଣ୍ଡ, ଇ ଚ୍ୟାନେଲ୍ରେ ମୁଇଁ ବ୍ଲଗ୍ ଭିଡ଼ିଓ ଡାଲମି ତ ତୁମକେ ପସନ୍ଦ ଆଇବା ନାଇଁ ଆଇବା, ମୁଇଁ ସେଟା ତ କହି ନାଇଁ ପାରେ। ବାକି କିଛିଟା ଜିନିଷ୍ କରବାକେ ପଡ଼୍ସି, କାଁ କରି ସେନେ ଯେନ୍ ଚ୍ୟାନେଲ୍ ଯେନ୍ ହିସାବରେ ଚାଲବା କଥା, ସେ ହିସାବରେ ଚାଲବା କଥା, ମୁଇଁ ବି ଜାନିଛେଁ। ବଟ୍ ଇ ଚ୍ୟାନେଲ୍ ଇଥିର୍ ଲାଗି ମୁଇଁ ମଡିଫିକେସନ୍ କରୁଛେଁ ଯେ, ଇ ଚ୍ୟାନେଲ୍ରେ କିଏ କାଷ୍ଟିଂ ନାଇନ, ତ ଯେନ୍ମାନେ କାଷ୍ଟ ଥିଲେ ସେମାନେ ଫିଲହାଲ ସେମାନେ ଅଲଗା ଅଲଗା କାମରେ ବିଜି ଅଛନ୍, ତ ସେଥିର୍ ଲାଗି ଚ୍ୟାନେଲ୍କେ ତ ଡ୍ରପ୍ କରି ନି ହୁଏ। ଆଉ ଚ୍ୟାନେଲ୍ ଡ୍ରପ୍ କଲେ ମତେ ପସନ୍ଦ ନାଇଁ ଆସେ, ଯେହେତୁ ଟିକେ ଗ୍ରୋ ହେଇଛେ, ତ ସେଥିର୍ ଲାଗି ଚ୍ୟାନେଲ୍ ଡ୍ରପ୍ କଲେ ବି ଭଲ୍ ନାଇଁ ଲାଗେ। ତ let's C, ସେଥିର୍ ଲାଗି କିଛି ଗୁଟେ ଇନୋଭେଟିଭ୍ କରବାକେ ଚେଷ୍ଟା ଚଲେଇଛୁଁ। ଦେଖୁଁ କେତେ ଦୂର ତକ୍ ସଫର୍ ଚାଲୁଛେ। ବାକି ସେ ଚ୍ୟାନେଲ୍କେ ତ ଭୁଲରେ ବି ବ୍ଲଗିଂ ବନ୍ଦ ନାଇଁ କରା। ସେ ଚ୍ୟାନେଲ୍ ବ୍ଲଗ୍ ଚ୍ୟାନେଲ୍, ମତଲବ ବ୍ଲଗ୍ ଏକା ଆଇବା, ଡେଲି ବ୍ଲଗ୍ ଆଇବା। ଆଉ ଡେଲି ବ୍ଲଗ୍ ମତଲବ ଟିକେ ସେନେ ବି ଗ୍ରୋନେସ୍ ସ୍ଲୋ ଅଛେ, ହଉଛେ, ବଟ୍ ଟିକେ ସ୍ଲୋ ଅଛେ, ସେଟା ମ୍ୟାନେଜେବଲ୍ ଅଛେ। ବାକି ଇ ଚ୍ୟାନେଲ୍କେ ବି ବ୍ଲଗ୍ରେ ଲାଇନ୍ରେ ଆନବାର୍ ଲାଗି ମୁଇଁ ଟ୍ରାଏ କରମି। ଏବେ ଫିଲହାଲ ତ କିଛି ହେନ୍ତା କାମ, ସ୍ପେସିଫିକ୍ କାମ ନାଇନ, ତ ଗୁଟେ ନୂଆ ଇନୋଭେଟିଭ୍, ମତଲବ ଆମ ଦେଶୀ ଷ୍ଟାଇଲ୍ର କିଛି ଗୁଟେ ଜିନିଷ୍ଟେ ବନାବାର ଅଛେ, ସେ ଜିନିଷ୍ ବନାମି ଭାବୁଛେଁ। ଯାଏସିଁ ଘରେ, ଘରେ ଭାବୁଥିଲି ସେଟା ମୁଇଁ ନିଜେ ବନେଇଥିତି, ବଟ୍ ଇଟା ହଉଛେ ଘରେ ବନାଇଲେ ତ ସେ ଜିନିଷଟା କେନ୍ତା ବନାଇଲେ, କାଣା କଲେ ସେଟା ଟିକେ ଦେଖ। ଆଉ ସେନେ ସାଉଣ୍ଡ ନାଇନ, ବିଲକୁଲ ବି ସାଉଣ୍ଡ ନାଇନ, ଏଥିର୍ ଲାଗି ଯେ ଘରେ ସୁଟ୍ କରବାର୍ ଲାଗି ମତେ ଟିକେ ଅଡ୍ ଲାଗ୍ସି। ଅଡ୍ ମତଲବ ଘରେ ବି ଅଡ୍, ଅକ୍ୱାର୍ଡନେସ୍ ଫିଲ୍ କରସନ୍, ସେଥିର୍ ଲାଗି ସେନେ ସାଉଣ୍ଡ ନାଇଁ ଡାଲି। ଆଉ ସେନେ ମୁଇଁ ବାକି ଲେଖିଦେମି କେନ୍ ଡିଶ୍, କେନ୍ଟା କାଣା, କେନ୍ଟା କାଣା ସବୁ ଲେଖିଦେମି। ଆଉ ଲାଷ୍ଟରେ ବି କହି ବି ଦେମି ଯେ କେନ୍ ଇନଗ୍ରିଡ଼ିଏଣ୍ଟସ୍ ଇନ ୟୁଜ୍ ହେଇଛେ, କାଣା ହେଇଛେ, ସବୁ ଜିନିଷ୍ କହିଦେମି। ତ let's C, ଦେଖ, ଆଉ ତାପରେ ମୁଇଁ କହୁଛେ। ଇଥିରେ ବେସିକ୍ ଜିନିଷ୍ ୟୁଜ୍ ହେଇଛେ, ବେସିକ୍ ଜିନିଷ୍। କିଛି ଏନ୍ତା ନୂଆ ଜିନିଷ୍ କିଛି ନାଇନ। ଦେଶୀ ଷ୍ଟାଇଲ୍ ଯେନ୍ତା କି କମନଲି ତମେ ଡେଲି ଘରେ ୟୁଜ୍ କରି ପାରବ, ସେ ଜିନିଷ୍ ମାନେ ଏକା ୟୁଜ୍ ହେଇଛେ। ସେନେ ଇନେ କିଛି ନାଇଁ। ଫାର୍ଷ୍ଟ ସରସୋ, ତାପରେ ମିର୍ଚା, ପିଆଜ୍, ଅଦା ଲସୁନ୍ ପେଷ୍ଟ ଯେନ୍ଟା ପକାସନ୍, ପେଷ୍ଟ ନି ପକେଇ କରି ଟିକେ କୁଟି ଦେଇକରି ପକାବ ବେଲେ ଆଉ ଟିକେ ଟେଷ୍ଟ ବଢ଼ବା। ତାପରେ ଟମାଟର, ତାପରେ ଆଲୁ, ହଲ୍ଦି, ଯାହା କିଛି ମସଲା ମାନେ ତମର ଅଛେ। ଇନେ ପ୍ରଫେସନାଲ ଜିନିଷ୍ ଇଟା ମାନେ ନି ପଡ଼ିଛେ, ଯେନ୍ ଜିରା, ଧନିଆ, କାଣା କାଣା ଯେନ୍ ଇନଗ୍ରିଡ଼ିଏଣ୍ଟସ୍ ଅଛେ, ସେଟା ମାନେ ନି ପଡ଼େ। କାରଣ ସେଟା ପଡ଼ଲେ ସେଟା ଟିକେ ଅଲଗା ହେଇଯିବା। ଇଟା ପୁରା ସେ ଦେଶୀ ଯେନ୍ଟା କି ପୁରା ମା ମାନେ ବନାସନ୍, ସେ ଯେନ୍ ଟାଇପ୍ର ବନା ହେଇଛେ। ତ ଇଟା ସେ ହିସାବରେ ଏତ୍କି ନ ଇନଗ୍ରିଡ଼ିଏଣ୍ଟସ୍ ଇନେ ଲାଗିଛେ। କାଁ କରି ମୁଇଁ ଇନେ ସାଉଣ୍ଡ ନାଇଁ ଦେଇ, ସେନେ ତ ଆଗରୁ କହିଛେଁ ଯେ, ଘରେ ପ୍ରୋବ୍ଲେମ୍ ଥିଲେ ସାଉଣ୍ଡ ନାଇଁ ଦେଇ, ସେନେ ମ୍ୟୁଜିକ୍ ଅଛେ, ବାକି ସେନେ ଫିଲହାଲ ତ ଇଟା ତ ବନଲାନ। ତ ଯାଉଁ, ଆଉ ତାପରେ ଆଉ କାଣା ହେଇପାରୁଛେ ଦେଖମା। ତ ଇଟା ଇନଗ୍ରିଡ଼ିଏଣ୍ଟସ୍କେ ପୁରା ଭଲସେ ଦେଖି ପକ, ଆଉ ବନାବ ବୋଲେ ବନେଇ ପକ। ତ ଇଟା ତମେ ଫ୍ରେଣ୍ଡସ୍, ରୁଟି ସାଙ୍ଗେ ବି ଖାଇ ହେବା ଆଉ ଭାତ ସାଙ୍ଗେ ବି ଖାଇ ହେବା। ତ ତମର ଇଚ୍ଛା ଯେନ୍ଥିରେ ବି ଖାଇ ପାରବ, ବାକି ଯେନ୍ ଡିଶ୍ଟା ଅଛେ ସେଟା ଟ୍ରାଏ ଜରୁର କରବ, ବହୁତ ଭଲ୍ ଲାଗ୍ବା। ତ that's ଇଟ୍, ଏଇଟା ମୁଇଁ ଏନ୍ଜୟ କରସି, ତାପରେ ତୁମକୁ ଭେଟୁଛେ। ତ ଫ୍ରେଣ୍ଡସ୍ ସାର୍, ଆଜିର ଭିଡ଼ିଓ ବହୁତ ବହୁତ ଲମ୍ବା ହେଇଗଲାନ, ଏତେ ଲମ୍ବା ହେଇଗଲାନ ଯେ ଆଉ ଫେର୍ ମ୍ୟାନେଜେବଲ୍ ନାଇଁ ସେ, ବହୁତ ଲମ୍ବା ଭିଡ଼ିଓ ଡାଲଲେ ବି ଭଲ୍ ନାଇଁ ସେ। ତ ଫ୍ରେଣ୍ଡସ୍ ସାର୍, ଇ ଯେନ୍ ଆଜି ଭିଡ଼ିଓଟା ହେଇଥିଲା, ଆଜି ଥୋଡ଼ା ଟିକେ ଫୁଡ୍ ବ୍ଲଗିଂ ଟାଇପ୍ର ବି ହେଇଗଲା, ତ ଫିର୍ ବି ଚଲବା। ତ let's C friends sir, ଆଜି ଫିଲହାଲର ଲାଗି ଏତ୍କି ଥାଉ। କାଁ କରି ଆଜି ଏବେ ଫିଲହାଲ ମୁଇଁ ଗୁଟେ ଜାଗାକେ ଯିମି, ଯେନ୍ଥିରେ କି କେନେ ସୁଟ୍ ନାଇଁ ହେଇପାରେ, କିଛି ନାଇଁ କରି ହୁଏ, କାଁ କରି ଆଉ ଭିଡ଼ିଓ ବି ବହୁତ ଲମ୍ବା ହେଇସାରିଲାନ, କାଁ କରି ସେ ଡିଶ୍ ସୁଟ୍ କଲା ଭିତରେ ଭିଡ଼ିଓ 5-7 ମିନିଟ୍ର ହେଇସାରିଲାନ। ତ ଫ୍ରେଣ୍ଡସ୍, ଆଉ ଆଗକେ ନାଇନୁ, ଆଉ ଦିନେ ଭଲସେ ବ୍ଲଗ୍ କର୍ମା। ତ ଆଜି ଫିଲହାଲ ଇ ଡିଶ୍ଟାକେ ତମେ ଟ୍ରାଏ କର, ଆଉ କେନ୍ତା ଲାଗୁଛେ କମେଣ୍ଟରେ ବି କହେବ। ଆଉ ଭିଡ଼ିଓରେ ଏତ୍କି ଦୂର ତକ୍ ଦେଖି ସାରଲନ, ତ ପ୍ଲିଜ୍ ଭିଡ଼ିଓ ଟିକେ ଲାଇକ୍ କରବ, ଆଉ ଚ୍ୟାନେଲ୍ରେ ଯଦି ନୂଆ ଆସିଛ ତ ପ୍ଲିଜ୍ ସବସ୍କ୍ରାଇବ୍ କରବ। ଭେଟମା ନେକ୍ସଟ ଭିଡ଼ିଓରେ, तब तक के लिए ଜୟ ହିନ୍ଦ, ଜୟ ଭାରତ। ଆଉ ଡିଶ୍କେ ଟ୍ରାଏ କରବ ୟାର, ଆଉ।